ଯେ ଖାଏମା ସମ୍ବଲପୁରୀ, ପିଏମା ସମ୍ବଲପୁରୀ, ଉଢ଼ମା ସମ୍ବଲପୁରୀ, ନାଚମା ସମ୍ବଲପୁରୀ, ଖେଲମା ସମ୍ବଲପୁରୀ। ଆମର୍ ଥିନ୍ ବହୁତ ଅଛେ। ତୁମେ ଦେଖ, କଟକିଆ ମାନେ ଯଦି କହେବେ କାଁ ବୋଲବେ ଜାନିଛ? ଆମକେ ପାଚିଲା ଆମ୍ବ, କଞ୍ଚା ଆମ୍ବ। ଆମେ ସମ୍ବଲପୁରିଆ ମାନେ କହେଲେ କାଁ ବୋଲମା? ପାଚଲା ଆମ୍, ଥିପଲା ଆମ୍, ଲେଦରୋ ଆମ୍, ଖଇରିଆ ଆମ୍, ଝଡ଼ଲା ଆମ୍ ବୋଲେ ଆମର୍ ଥିନ୍ କେତେ ପ୍ରକାର ତାର୍ ପ୍ରତିଶବ୍ଦ ଅଛେ। ଗୁଟେ ଜିନିଷ୍କେ କେତେ ଶବ୍ଦ ଅଛେ, ଯେନ୍ଟା ଫେର୍ ଦୁଇ ଚାରିଟା ତୁମର୍ ମାନଙ୍କର ଭିତରେ ବି କିଏ ଜାନିଥିବ। ଆମର୍ ସମ୍ବଲପୁରୀ ଭାଷାରେ ଆମର୍ କାଣା ଖେଲକୁଦ୍, ଆମର୍ ଖେଲକୁଦ୍ କାଣା ଥିଲା ତୁମେ ଜାନିଛ? ଆମର୍ ଖେଲକୁଦ୍ କାଣା ଥିଲା ପିଲାମାନେ? ପିଲାମାନେ, ଇହାଦେ ଶୁନ ପିଲାମାନେ, ଆମର୍ ଖେଲକୁଦ୍ କାଣା ଥିଲା ଜାନିଛ? ଆମର୍ ସମୟକେ ଯେନ୍ ମାନେ ପିଲାମାନେ ଥିଲୁ, ଆମେ ଗୁଡୁ ଖେଲୁଥିଲୁ, କବାଡ଼ି ଖେଲୁଥିଲୁ, କେଲି ଖେଲୁଥିଲୁ, ଆର୍ ଡାହି ମାଖରି ଖେଲୁଥିଲୁ। ଡାହି ମାଖରି ବୋଇଲେ ଗୁଟେ ଗଛର୍ ଡାହିନୁ ଆର୍ ଗୁଟେ ଗଛକେ ଡେଗବାରଟା, ଇଟା ଆମର୍ ବେଲେକେ ଖେଲୁଥିଲୁ। ଆର୍ ଲୁକଲୁକାନି, କୁଦାକୁନି। ଆର୍ ତୁମର୍ ବାଗି ଟୁକେଲ୍ ମାନେ କାଣା ଖେଲୁଥିଲେ? ଛିଲୋ ଲାଇ, ସଜନୀ, ଜହ୍ନି ଫୁଲ ଉଷା, ପାହାଡ଼ିଆ, ଲୁକଲୁକାନି, କୁଦାକୁନି। ହେଥିର୍ ଲାଗି ଆମର୍ ଆଘ ଯେନ୍ ଛୁଆମାନେ ଖେଲୁଥିଲେ, ଯେନ୍ ଟୁକେଲ୍ ମାନେ ଖେଲୁଥିଲେ, କାଣା ବୋଲୁଥିଲେ? ଛିଲୋ ଲାଇ, ଆ ଖେଲମା ବାଇ, ବାଇ ଗଲେ ରୁଷି, ଆଗୋ ମା ପିସି, ଏନ୍ତା କେତେ ଅଛେ, ଟୁକେଲ୍ ମାନେ ହେଇଗଲେ ସବୁ ଜାନିଥିତେ। ତ ସେଥିନ୍ କାଣା ଥିଲା ଦେଖ, ରାମଦେବ ବାବାର ଯେତ୍କି ବି ଯୋଗ ଆର୍ ବିଯୋଗ ଯାହା ଶିଖଉଛି, ସେ ସବୁ ସେଥିନ୍ ତାର୍ ତାର୍ ହଉଥିଲା। ଯେନ୍ଥିର୍ ଲାଗି ସେ ସମୟର ଝିଅମାନେ, ଟୁକେଲ୍ ମାନେ, ସେମାନେ ସୁସ୍ଥ ଆର୍ ସବଲ ରହୁଥିଲେ। ଇହାଦେ ଝିଅମାନେ କି ଟୁକେଲ୍ ମାନେ କି ପିଲାମାନେ କେନ୍ ହେଲା କି ରୋଗେ ବାଗେ ରହୁଛନ୍, ଆମର୍ ସେଟା ସମ୍ବଲପୁରୀକେ ଛାଡ଼ି ଦେବାର୍ ଲାଗି। ଇହାଦେ ଯେହେତୁ ଆମେ ସମ୍ବଲପୁରୀ ମାନୁଛୁଁ ଆଏଜ୍ ଦିନେ ବୋଲିକରି, ତୁମେମାନେ କାଣା କରିଛ? ସମସ୍ତେ ଗୁଟେ ଗୁଟେ ସମ୍ବଲପୁରୀ ସାର୍ଟ ପିନ୍ଧିକରି ଆସିଛ। ଇଟା ଆମର୍ ପିନ୍ଧନ୍ ନେଇ ଗଲା। ତ ଆମର୍ ସମ୍ବଲପୁରୀ ଖାଇବାରଟା ତୁମେ ଦେଖ, ଆମର୍ ଯେତେବେଲେକେ 12 ମାସେ 12ଟା ଫଲ୍ ଖାଉଥିଲୁ, କେତେବେଲେ ଲିମ୍ଫୁଲ୍, କେତେବେଲେ ମହୁଲ୍, କେତେବେଲେ ଯେନ୍ ସମୟକେ ଯେନ୍ଟା ହଉଥିଲା, ସେଟା ଖାଉଥିଲା। ପିଠାପଣା ଯଦି ଦେଖମା ବୋଇଲେ, ସୁଆଁଲି, ଅରସା, କାକରା, ଆର୍ ଗୁଟେ ପିଠା ଅଛେ ଯେ ସେଟା ତମେମାନେ ଆଏଜ୍ ତକ୍ ନୁହେଁ ଜାନ, ତାଲ୍ ଏଁରି। ତାଲ୍ ଏଁରି ବୋଇଲେ କାଣା ଜାନିଛ? ତାଲ୍କେ ମା ମାନେ ଘୁରି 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 କରୁଥିଲେ, ଆର୍ ସେନୁ ଯେନ୍ ପିଠା କରୁଥିଲେ, ସେଟାକେ ତାଲ୍ ଏଁରି କୁହାଯାଉଥିଲା। ଆର୍ ସେ ପିଠା, ଆର୍ ମହୁଲରେ ଯେନ୍ ମହୁଲ ଲସା, ମହୁଲରେ ଯେନ୍ ମହୁଲ ମାନେ ଭଜା, ଇଟା ଖାଉଥିଲେ ସେ ସମୟକେ ସମସ୍ତେ। ଶୁନ, କେତେ କେତେ ବରଷ ଜିଉଁଥିଲେ ଜାନିଛ? ଆମର୍ ବାପ୍ ଅଜା ଅମଲରେ ସେମାନେ 100 ବରଷ, 120 ବରଷ ଜିଉଁଥିଲେ। ଇହାଦେ ଆମର୍ ସମୟକେ କେତେ? ଆମେ 60 ବରଷ ଜିଉଁଛୁଁ। କେନ୍ଥିର୍ ଲାଗି ଜିଉଁଛୁଁ? ଆମେ ସମ୍ବଲପୁରୀ ଖାନା ପିନା ସବୁ ପାସରି ଦଉଛୁଁ, ଯେନ୍ଥିର୍ ଲାଗି ଆମେ ବିଦେଶର ଜିନିଷ୍ ଗ୍ରହଣ କରୁଛୁଁ, ସେଥିର୍ ଲାଗି ଆମର୍ ଇ ସବୁ ରୋଗ୍ ବାଗ୍ ଆର୍ ବେମାର୍ ହଉଛେ। ତ ତୁମେମାନେ କହ, ଆମର୍ ସମ୍ବଲପୁରୀ ଠିକ୍ ହେ କି ଦୁସରା ଲୋକଟା ଯେନ୍ ଶିଖଉଛ ଠିକ୍ ହେ? ସମ୍ବଲପୁରୀ। ତ ଆଜଠାନୁ ତୁମେମାନେ ସମସ୍ତେ କିନ୍ତୁ ଯେନ୍ଟା ପଢ଼ବ ପଢ଼, ମନା ନେନ, କିନ୍ତୁ ସମ୍ବଲପୁରୀ ଭାଷା, ସମ୍ବଲପୁରୀ ସାହିତ୍ୟ, ସମ୍ବଲପୁରୀ ପିନ୍ଧନ୍, ସମ୍ବଲପୁରୀ ଉଢ଼ନ୍, ସବୁକେ ତୁମେ ଧ୍ୟାନ ଦେବ। ଗଙ୍ଗାଧର ମେହେର, ଯେହେତୁ ଇଟା ଗଙ୍ଗାଧର ସ୍କୁଲ ହେ, ଗଙ୍ଗାଧର ମେହେର କାଣା ଲେଖିଛନ୍? ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମଇ ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗଣିବା, ଅଜ୍ଞାନ ରହିବେ କାହିଁ? ସମ୍ବଲପୁରୀ ଭାଷାରେ କାଣା କୁହାଗଲା? ଜନମ ମାଏଟ୍, ଜନମ ଭାଷା, ଯେ ପାରିଛେ ଚିହ୍ନି, ତାହାକେ ସିନେ କୁହାଯିବା ସେ ଗୁଟେ ସ୍ୱାଭିମାନୀ। ଜନମ ମାଏଟ୍, ଜନମ ଭାଷା, ଯେ ଚିହ୍ନି ନାଇଁ ପାରେ ଯିଏ, ଆର୍ ତାହାକେ ଯଦି ଶିକ୍ଷିତ କହେମା, ମୁରୁଖ ରହେବା କିଏ? ମୁରୁଖ ରହେବା କିଏ? ତୁମେ ସେଥିର୍ଲାଗି ଯେତେ ଭାଷା ଶିଖୁଛ, ପାର, ଶିଖ, ମନା ନାଇନ, କିନ୍ତୁ ନିଜର ମାର୍ ଭାଷାକେ କେଭେ ବି ନା ଭୁଲବ। ଆଚ୍ଛା, ମାର୍ ଭାଷାକେ କିଏ କିଏ ଭୁଲବ? ଆଚ୍ଛା, ତୁମେମାନେ ତ ନାଟକ ଦେଖସ? ଆମର୍ ଗାଁର ଭଗବାନ ପାର୍ଟି ଦେଖିଛ? ଦେଖିଛ? ହେଁ? ସେମାନେ କାଏଁ ନାଟକ କରସନ୍ ଜାଣିଛ? ସମ୍ବଲପୁରୀ ଭାଷାରେ ସେମାନେ ତଣ୍ଢେଇ ଆର୍ ବୀର ସୁରେନ୍ଦ୍ର ସାଏ କରସନ୍। ହେଲା ଯେ ସୁରେନ୍ଦ୍ର ସାଏ ନାଟକରେ ଆମର୍ ସବୁ ପ୍ରକାର ଢଗ ଢମାଲି, ଆମେ ଯେନ୍ଟା ସମ୍ବଲପୁରୀ ଭାଷାରେ କହେସୁଁ ଡହକ୍ ସୁଲକ୍, ସେଟା ବି ସେନ ଅଛେ। ଆର୍ ସେଟା ଆମର୍ ଚାର୍ କ୍ଲାସ୍‌ର ବହିରେ ଓଡ଼ିଶା ସରକାର କାଣା କରିଥିଲା, ଧାଡ଼େକେ ରଖିଦେଇଥିଲା। ସେଟା ସମ୍ବଲପୁରୀ ଭାଷାରେ ଗୁରୁ ଭଗବାନ ସାହୁ ପ୍ରଚାର ଆର୍ ପ୍ରସାର କରବାର୍ ଲାଗି ଯେନ୍ ନାଟକଟେ କଲା, ସେଟା ଇହାଦେ 8500ରେ ନାଚଲାନ। ଯଦି ଆମେ ଇଆଡ଼େ ଜନମ ନାଇଁ ହେଇକରି ହେ କଟକ ସାଇଡ୍ ଆଡ଼େ ଜନମ ହେଇଥିଲା, ଗିନିଜ୍ ଅଫ୍ ୱାର୍ଲଡ ବୁକ୍‌ରେ ସେ ଜାଗା ପାଇ ପାରିଥିଲା। ଗିନିଜ୍ ଅଫ୍ ୱାର୍ଲଡ ବୁକ୍ ବୋଲେ ଜାଣିଛ? ଯେନ୍ଟା ସାରା ପୃଥିବୀର ଯେନ୍ ବହିଟେ ଅଛେ, ସେ ଜାଗାରେ ଜାଗା ପାଇଥିଲା। ତୁମେ ମାନେ ଅପେରା ମାନେ ଦେଖିଥିବ, ଦେଖିଛ? ଅପେରା ଦେଖିଛ? କାଏଁ କାଏଁ ଅପେରା ଦେଖିଛ?